ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ୍ ଅଛୁଁ। ଆଶା କରମି ଆପଣମାନେ ବି ବଢ଼ିଆ ସେ ଥିବେ, ଖୁସିରେ ଥିବେ। ଆଉ ଆଜି ଆପଣମାନଙ୍କର୍ ସାଙ୍ଗେ ଗୁଟେ ଆମର୍ ଗାର୍ଡେନର ସେୟାର କର୍ମା। ବେଲେ ଆପଣମାନଙ୍କୁ ଘେ ମୁଇଁ କହିଥିନି, ଟିକେ କଲା କଲା ସେ ହେଇଯାଉଛି ଆମର୍ ଝୁନଗା ଆଉ ଝୁନଗା ଗଛମାନଙ୍କୁ। ତ ମୋର୍ ମା'କେ ପଚରାନି ଯେ ମୋର୍ ମା ବେଲେ ଖାର୍ ଆଉ DDT ଟିକେ ସାନି କରି ଝିଟି ଦେବୁ ବୋଲିକରି। ତ ହେଟା ପଠେଇ ବି ଦେଇଥିଲେ ମୋର୍ ମା ଖାର୍ ଆଉ DDT। ଆମର୍ ଇନ ତ ନି ମିଲେ ଖାର୍, ମିଲସି ଯେ ସେନ ରନ୍ଧା ବଢ଼ା ହେଲେ ଆନି ଯିବାର୍ ପଡ଼ବା। ତ ମୋର୍ ମା ମୁଇଁ ପଠେଇ ଦେଇଥିମି ନ ଖାର୍ ଆଉ DDT ଆଉ ମିଶେଇ କରି ସାନି କରି ଝିଟି ଦେବ ବୋଲିକରି କହିଲେ। ବେଲେ ବେହେରା ଆଜ୍ଞା କହେନି ଘେ, ଝିଟି ଦେବ ବେହେରା ଆଜ୍ଞା ବୋଲି ଯେ ହଁ ବୋଇଲେ। ତ ଚାଲୁନ୍ ଝିଟା ଝୁଟି କର୍ମା, ଇଟା ସକାଲର୍ ଟାଇମ୍ ଏ। ଆଉ ଦେଖମା ଆମର୍ ଗାର୍ଡେନ ଟିକେ ଆଜି, ବହୁତ ଦିନୁ ଗାର୍ଡେନ ନି ଦେଖବାର୍ ଆପଣମାନଙ୍କର୍ ସାଙ୍ଗେ। ଆଉ କାଣା କାଣା ରନ୍ଧା ବଢ଼ା କର୍ମା ଆଜି ଦେଖମା, ସେୟାର କର୍ମା। ଆଉ ଆଜି ସକାଲୁ ଭାବିଛେଁ ରାତି ତକ୍ କାଣା କାଣା ଖାନା ପିନା ହେବା ସବୁ ଦେଖମା ବୋଲିକରି। ତ ଯେନ୍ତା ଯେନ୍ତା ହେବା ସୁବିଧା କର୍ମା। ଆଉ ଭାବିଥିଲେ ବି ତ ନି ହୁଏ ନା, ଆମେ ଭାବସୁଁ ଗୁଟେ ବେଲେ ଭଗବାନ ଆମର୍ ସାଙ୍ଗେ ଗୁଟେ କରସନ୍। ତ ଭଗବାନଙ୍କର ଇଚ୍ଛା ଯେନ୍ତା ହେବା ହେନ୍ତା ହେସି। ତ ହେନ୍ତା କଥା ହେ, ଯେତ୍କି ସୁବିଧା ହେବା ମୋର୍। ଆଉ ଆପଣମାନେ ଜାନିଛନ୍ ଡ୍ୟୁଟି ବି ତାର୍ ସାଙ୍ଗେ ଅଛେ, ଖାଲି ଘର୍ ବି ନି, ଯେତ୍କି ସୁବିଧା ହେବା ସେତ୍କି ସେୟାର କର୍ମା। ତ ଚାଲୁନ୍ ପହେଲା ଦେଖମା ଆମର୍ ଗାର୍ଡେନ ଟିକେ, ଆଉ ବେହେରା ଆଜ୍ଞା କେନ୍ତା କରି DDT ଆଉ ଖାର୍ ମିଶେଇକରି ଝିଟୁଛନ୍ ଟିକେ ଦେଖମା। ଆଉ ତାପରେ ଫେର୍ ରନ୍ଧା ବଢ଼ା କର୍ମା। ଆଉ କାଣା କାଣା କରୁଛେଁ ମୁଇଁ ଆଜି ଦିନ ଭର୍ ଯେ ଦେଖମା ଆମେ। ଚାଲୁନ୍। ଇଟା ଆମର୍ DDT ଆଉ ଖାର୍, ଆଉ ଇଟା ବେହେରା ଆଜ୍ଞା ମିଶେଇଛନ୍। ଇଟା ଦେଖୁନ୍, ଦୁହିଟା ଟିକେ ଟିକେ ଖାର୍ ଆଉ DDT। ମୋର୍ ମା ବତେଇ ଦେଇଥିଲେ କେତେ କେତେ ମିଶାବ ବୋଲିକରି। ଆଉ ଇଟା ଦଉଛନ୍ ସକାଲୁ ସକାଲୁ ପୁରା ଦେଇଦେଲେ, ସକାଲୁ ଦେଇଦେବ ଯେ ଭଲ୍ ହେବା ବୋଲିଥିଲେ ମୋର୍ ମା। ଓସ୍ ଉଷା ଥିବା ବେଲେ ଲାଗିକରି ରହେବା ଗଛେ ବେଲେ କାମ୍ ଦେବା ବୋଲୁଥିଲେ। ତ ଇଟା ଦଉଛନ୍ ଆମର୍ ବେହେରା ଆଜ୍ଞା। ଝୁନଗା ବି ଦେଖୁନ୍ ଫଲିଛେ, କସି କସି ହେଇଛେ, ଆଉ ହେନ୍ତା ହେଇଯାଇଛେ ଗଛ୍, କାଁ କରବେ ହେଲେ, ହେଥିର୍ ଲାଗି ହେଟା ଦେଇ ଦଉଛନ୍ ଟିକେ ଟିକେ। କେନ୍ତା ହେବା ଯେ ଦେଖୁନ୍, ଲାଗ୍ବା କି ଛାଡ଼ବା ଯେ। ଆଉ ବର୍ଷା ବୁର୍ଷି ତ ହଉଛେ, ଆପଣମାନେ ତ ଜାନୁଛନ୍ ସବୁବେଲେ। ତ ଇଟା ବେହେରା ଆଜ୍ଞା ଆମର୍ ଦଉଛନ୍, ସବୁ ଗଛ୍ ଥି ଦେଇଦେବେ, ଭଲ୍ ସେ ଦିଅ ଝିଟି କରି ବୋଲୁଥିନି ଯେ ହେଟା ଦଉଥିଲେ ବେହେରା ଆଜ୍ଞା। ଆଉ ବଢ଼ିଆ ହେଇଛେ ଗଛ୍ ମାନେ ନି ହେଲେ, ଜହ୍ନି ବି ବଢ଼ିଆ ଫଲୁଛେ ଗୁଟେ ଗୁଟେ। ଆପଣମାନେ ତ ଦେଖୁଛନ୍, ଆପଣମାନଙ୍କର୍ ସାଙ୍ଗେ ତ ସେୟାର କରୁଛେଁ ମୁଇଁ ମଝିରେ ମଝିରେ ସବୁବେଲେ। ତ ଦେଖୁନ୍ ଆପଣମାନେ, ଭିଡିଓ କଣ୍ଟିନ୍ୟୁ କରୁନ୍, ଫେର୍ ଘେ ପଛେ କଥା ହେମା। ଆଉ ଇଟା ସେ କଖାର୍ ଗଛ୍ ଏ ଦେଖୁନ୍, ଇଟା ବି ଫୁଲ୍ ମାନେ ଧରୁଛେ, କସି ମାନେ ଧରୁଛେ ନ, ଗୁଟେ ଗୁଟେ ଫଲି ବି ବସୁଛେ ନ। ଦେଖୁନ୍ କେତେ ବଢ଼ିଆ ହେଇଛେ, ଆଉ ଛୋଟ୍ ଛୋଟ୍ ହେଇଛେ, ଏବେ ଜଷ୍ଟ ଷ୍ଟାର୍ଟ ହେଇଛେ। ଇଟା ଦେଖୁନ୍, ଛୋଟ୍ଟେ କଖାର୍ କ୍ୟୁଟ୍ ଟା ଗୁଟେ ହେଇଛେ, ବଢ଼ିଆ ଦିଶୁଛେ, ଭଲ୍ ଲାଗଲା ମତେ, ସୁନ୍ଦର ଦିଶୁଛେ। ଦେଖୁନ୍, ଫ୍ରେଶ୍ ହେଇକରି ହେଇଛେ। ତାର୍ ପାଖେ ଆଉ ଗୁଟେ ବି ହେଇଛେ, ଇଟା ବି ହେଇଛେ, ଆଉ ସିଆଡ଼େ ଗୁଟେ ବି ହେଇଛେ, ହେଟା ତ ଦେଖାନି ଆପଣମାନଙ୍କୁ। ଛୋଟ୍ ଛୋଟ୍ ହେଇଛେ, ଜଷ୍ଟ ଷ୍ଟାର୍ଟ ହେଇଛେ କସି ମାନେ। ଇଟା ଗୁଟେ ବଢ଼ିଆ ହେଇଛେ, ବାକି ରହେବା ବାଗି ଲାଗୁଛେ ବୋଲୁନ୍ ତ, କେନ୍ତା ହେବା ଯେ କି ଜାନେ, ଜନା ପଡ଼ବା ପଛେ। ଆଉ ଇଟା ମୁଇଁ ଛତି ଆନିଥିଲେ ବେହେରା ଆଜ୍ଞା, ତ ଭଜା ବସେଇ ଦେଇଛେଁ ଇଟା। ଆଉ ସୁଟ୍ ନି କରିନ ବଛା ବୁଛି କରବାରଟା, ଅଫିସ୍ ବି ଯିବାର ଅଛି, ଆପଣମାନେ ତ ଜାନିଛନ୍, ହେଥିର୍ ଲାଗି ମୁଇଁ ଆଉ ସୁଟିଂ ଭଲସେ ନି କରି ପାରବାର୍ ନ। ଆଉ ହେନ୍ତା ନ ଥଣ୍ଡା ଥୁଣ୍ଡି ଚାଲିଛେ ବି ବେଲେ ବେଶୀ ସୁଟ୍ କରବାର୍‌କେ ଇଚ୍ଛା ନି ଲାଗବାର୍। ଇଟା ଆମର୍ ଡାଲି ଏ। ଦେଖୁନ୍, ମୁଗ ଡାଲି ଏ, ପ୍ରାୟତଃ ଆମେ ମୁଗ ଡାଲି ବନାସୁଁ, ଆପଣମାନଙ୍କୁ ତ କହେସି ମୁଇଁ। ଆଉ ଇଟା ସବୁ ରେଡ଼ି ହେଇଗଲାନ, ଭାତ ହେଇଗଲାନ ଦେଖୁନ୍। ଆଉ ଇଟା ଆମର୍ ଭଜା, ମାଖନ୍ ଆଉ କଙ୍କଡ଼ୋ ଭାଜିଥିନି। ପହେଲା କଙ୍କଡ଼ୋ ଭାଜିଥିନି, ଦୁଇଟାକେ ଗୁଟେ ଜାଗାରେ ରଖିଦେଇଛେଁ। ଏଟା ଫୁଲକୁବି ତରକାରୀ ବସେଇଛେଁ ଗ୍ୟାସ୍‌ରେ। ଦେଖୁନ୍, ଫୁଲକୁବି ଆଲୁ ବାଇଗଣର ତରକାରୀ ସିମ୍ପଲ୍ କରି ବନେଇଛେଁ, ସାଧା କରି। ଆଉ ଫେର୍ ବେହେରା ଆଜ୍ଞା ମାଛ୍ ମୁଜା ଟିକେ କରିଥିବ ବୋଇଲେ ଯେ ଟିକେ ମାଛ୍ ଇଟା ତାକର୍ ଲାଗି ଖାଲି ପୁରଗି ଦେଇଛେଁ ଟମାଟୋ ଦେଇକିରି। ଆଉ ବେଶୀ କିଛି ନି ବନେଇନ, ହେତ୍କି ବନେଇଛେଁ, ହେଇଯିବାନ। ଆଉ ଇଟା ରାତିରଟା ଏ, ରାତିରେ ଇଟା ସାଲାଡ୍ ବନେଇଥିନି। ଆଉ ବେହେରା ଆଜ୍ଞାକେ ସବୁଦିନ କେତେ ରୁଟି ବନାମି, ମତେ ଅଥା ଲାଗୁଛେ ବୋଇନି ଯେ ନି ବନନ, ରେଷ୍ଟୁରାଣ୍ଟନୁ ଆନି ପକାମା ବୋଇଲେ। ଆଉ ଇଟା ରେଷ୍ଟୁରାଣ୍ଟନୁ ଆନିଛନ୍। ଦେଖୁନ୍ କାଣା କାଣା ଆନିଛନ୍ ଯେ ଦେଖମା। ସାଲାଡ୍ ତ ଘରେ ବନେଇଛେଁ, ସାଲାଡ୍ ଟିକେ ବନାସି ବୋଇନି, ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଇଟା ହଉଛେ ଆମର୍ ନବରତ୍ନ କୋର୍ମା। ବଢ଼ିଆ ଲାଗ୍ସି, ପୁରା ଟେଷ୍ଟି ଲାଗ୍ସି, ସିମ୍ପଲ୍ ହେଇକରି ଡେଲିସିୟସ୍। ଆଉ କାଣା ଆନିଛନ୍ ଦେଖମା। ଆପଣମାନଙ୍କୁ କେନ୍ତା ଲାଗ୍ସି ବତାବେ ମତେ। ନବରତ୍ନ କୁର୍ମା ଭଲ୍ ଲାଗ୍ସି, ସିମ୍ପଲ୍ ହେଇକରି ମିଠା ମିଠା ସୁଇଟ୍ ଟେଷ୍ଟ। କେବେ ଗୁଟେ ଘରେ ବନାମା, ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି ମୁଇଁ ଫୁରସତ୍ ହଉ ଆରୁ ଦିନେ। ଆଉ ଇଟା ଆନିଛନ୍ ଭେଜ୍ କଢ଼େଇ ଆନିଛନ୍, ପନିର୍ ଫନିର୍ ସବୁ ଯେନ୍ ମିକ୍ସ ଭେଜିଟେବୁଲ୍ ଟାଇପ୍‌ର କଢ଼େଇ, ଭେଜ୍ କଢ଼େଇ ଏ। ପନିର୍, ଗାଜର, କ୍ୟାପ୍ସିକମ୍, ଫୁଲକୋବି, ଗ୍ରୀନ୍ ମଟର ସବୁ ପଡ଼ିଥିସି ଯେନ୍। ମତେ ଭେଜ୍ କଢ଼େଇ ବି ବହୁତ ଭଲ୍ ଲାଗ୍ସି। ଆଉ ଇଟା ଆମର୍ କୁଲଚା ଏ, ତ ଷ୍ଟଫ୍ଡ କୁଲଚା ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଏନ୍ଜୟ କର୍ମା ଆମେ ଡିନର୍। ଆପଣମାନେ ତ ଦେଖିଲେ କାଣା କାଣା ଅନା ହେଇଛେ ଯେ, ଆମର୍ ନବରତ୍ନ କୁର୍ମା, ଭେଜ୍ କଢ଼େଇ ଆଉ କୁଲଚା। ଆପଣମାନଙ୍କୁ କେନ୍ତା ଲାଗଲା ବତାବେ ମତେ। ଆମର୍ ତ ପୁରା ମସ୍ତ ୟମ୍ମି ୟମ୍ମି ଡିନର୍ ହେଇଯିବା ଆଜି। ଆପଣମାନେ ଲାଷ୍ଟ ତକ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା ଫଟୋ ମାନେ ଦେଇ ଦେଇଛେଁ। ଆଉ ଫେର୍ କଥା ହେମା, ଆମେ ଖାଏସୁଁ, ଖାଇ ସାରଲେ। ଦେଖିଲେ ତ ଫ୍ରେଣ୍ଡ ମାନେ, ଭିଡ଼ିଓ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସେମାନେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ଦବେଇ ଦେବେ, ବେଲ୍ ଆଇକନ୍। ଆଉ ଯେନ୍ ମାନେ ଆମର୍ ଚ୍ୟାନେଲରେ ଆଗରୁ ଅଛନ୍, ପୁରୁଣା ମେମ୍ବର ହେ, ସେମାନଙ୍କୁ ତ ବହୁତ ସାରା ଧନ୍ୟବାଦ, ଏତ୍କି ଦିନୁ ମତେ ସପୋର୍ଟ କରୁଛନ୍। ତ ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ, ହେଥିଲାଗି ବି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।